ଛି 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 ରେ ନନୀ ଛି। ଇଛେନକା ଇନଷ୍ଟାଗ୍ରାମ, ୟୁଟ୍ୟୁବ, ଫେସବୁକ୍, ସୋସିଆଲ ମିଡିଆରେ ବେଶ୍ ଭାଇରାଲ ହେଇ ଚର୍ଚ୍ଚିତ ହେଇଛେ ଛି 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 ରେ ନନୀ। ତେବେ ଏତେ ପୁରୁଣା ଗୀତ ଇଛେନକା କେନ୍ତା ଭାଇରାଲ ହେଲା, ଆସୁନ୍ ଜାନମା। 25 ବରଷ ତଲେ ରିଲିଜ ହେଇଥିବାର କୋରାପୁଟିଆ ଗୀତ ହେଲା ଛି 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 ରେ ନନୀ ଛି। ଇ ଗୀତର ଗୀତିକାର ଆର୍ ସିଙ୍ଗର ହେଲେ କୋରାପୁଟ ଦାମନଯୋଡ଼ିର ସତ୍ୟ ଅଧିକାରୀ। ସତ୍ୟ ଅଧିକାରୀ ଜଣେ ଓକିଲ ଭାବେ ବେଶ୍ ଜଣାଶୁଣା। ହେଲେ ଏତେ ବରଷ ପରେ 2025 ମସିହାରେ ଇ ଗୀତ ଭାଇରାଲ ହେଇ ବେଶ୍ ଚର୍ଚ୍ଚିତ ହେଇଛେ। ଇ ଗୀତକେ ଦେଖମା ବଏଲେ ଗୀତରେ ଯେନ୍ ବିରହ, ଯନ୍ତ୍ରଣା ଆର୍ ଭାବ ଅଛେ, ସେଟା ସବୁବେଲେ ଇ ଗୀତକେ ଓଲ୍ଡ is gold କରି ଆସିଛେ। ଇ ଗୀତରେ ଗୁଟେ ପ୍ରେମିକ ଆର୍ ଗୁଟେ ପ୍ରେମିକାର ବ୍ରେକଅପ୍ ଷ୍ଟୋରି ଦେଖା ହେଇଛେ। ପ୍ରେମିକଟା ଜଣେ ପ୍ରେମିକାକେ ବହୁତ ଭଲ ପାଇଛେ। ସେ ଦୁଇ ଜଣ ଯାଇକରି ମା ବଞ୍ଜାଣ ପାଖେ ଶପଥ ବି କରିଛନ୍ ଯେ ଦୁହେଁ ଦୁହିକର୍ ଲାଗି ବୋଲି। ଏନ୍ତା ସେ ଦୁଇ ଜଣଙ୍କର ବହୁତ ଗଭୀର ପ୍ରେମ ଚାଲିଛେ। ଦିନେ ପ୍ରେମିକ କେନ୍ ବାହାରକି ଯାଇଛନ୍, ସେତ୍କି ବେଲେ ସେ ପ୍ରେମିକାର ଘରର୍ ଲୋକ୍ ତାହାର ମ୍ୟାରେଜ୍ କରବା କାଜେ ଗୁଟେ ପିଲାକେ ଡାକିଛନ୍ ଆର୍ ମ୍ୟାରେଜ୍ ଠିକ୍ କରିଛନ୍। ଯେତେବେଲେ ପ୍ରେମିକ ଗାଁକେ ଫେରିଛନ୍ ଆର୍ ଇସବୁ ଦେଖି ତାର୍ ହୃଦୟ ଭାଙ୍ଗି ଯାଇଛେ। ଗୀତର ଲାଇନ୍ ହିସାବେ, ସର୍ତେ ଦିନର୍ ସାଙ୍ଗ ହେବା କାଜେ ଗାଜରୁ ନାଇଁ ତୁଇ ବଞ୍ଜାରଣୀ ମାର୍ ପାସେ ଯାଇ ନିୟମ କରିଦେଲୁ, ଗଲା ଗଲା ବୋଲି ତୋର୍ ହେଲୁ ବୋଲି କେତେ କଥା କହିଦେଲୁ, ମୁଇଁ ଗାଁ ଯାଇ ଦେଖି ଆସ୍ଲା ବେଲେ କେନ୍ତା ପାସରି ଦେଲୁ, ଛି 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 ରେ ନନୀ ଛି। ଶେଷ୍କେ ଇ ପ୍ରେମଟା ଅଧୁରା ହେଇଯାଇଛେ। ଲାଷ୍ଟରେ ପ୍ରେମିକ ପ୍ରେମିକା ଭେଟିଛନ୍, ହେଲେ ପ୍ରେମିକ ନିଜର୍ ଜୀବନ ହରେଇଛନ୍, ପ୍ରେମିକ ଆର୍ ପ୍ରେମିକା ଅଲଗା ହେଇଯାଇଛନ୍। ଦୁନିଆ ଯେତେ ମଡର୍ନ ହେଲେ ବି ଇ ପ୍ରେମ ଭାବନାଟା ଆଏଜ୍ ବି ଜୁଆନ ପିଢ଼ିକେ ଘାୟଲ କରୁଛେ। ଇଛେନକା ମ୍ୟାରେଜର ସମୟା ବହୁତ ଲୋକର ହୃଦୟ ଭାଙ୍ଗି ଯାଇଛେ। ଇ ଟାଇମରେ ଇ ଛି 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 ରେ ନନୀ ଗୀତ ଶୁନି ମନକେ ଶାନ୍ତି କରୁଛନ୍। ଇନଷ୍ଟାଗ୍ରାମରେ ବହୁତ ଲୋକ୍ ଫନି ହିସାବେ ରିଲ୍ ବି ବନଉଛନ୍, କେ ବେୱଫା ଲଭ୍ ଲାଗି ଭିଡ଼ିଓ ବି କରୁଛନ୍। ଇ ଗୀତଟା ଛୁଆନୁ ବୁଢ଼ା ସମକର୍ ହୃଦୟକେ ଛୁଇଁ ପାରିଛେ, ଯେନ୍ଟା କି ଏତେ ବରଷ ପରେ ବି ଇ ଗୀତ ଭାଇରାଲ ହେଇ ଚର୍ଚ୍ଚିତ ହେଇଛେ।